ଫ୍ରେଣ୍ଡ, ନମସ୍କାର। ମୁଇଁ ସ୍ମିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ସମ୍ବଲପୁରୀ ଡିଶ୍ ଚ୍ୟାନେଲର ଆର୍ ଗୁଟେ ନୂଆ ଭିଡ଼ିଓରେ। ଆଜି ବନାମା ମସଲା ପୁରୀ। ଏଟା ଅଟା ନେଇଛେଁ ମୁଇଁ, ଦେଖୁନ୍, ହଲ୍ଦି, ଜୁଆଣି, ଧନିଆ ପତ୍ର, ମିର୍ଚା ଗୁଣ୍ଡ ମୁଇଁ ଟିକେ ନେଇଛେଁ। ଆପଣମାନେ ଯେତ୍କି ରାଗ୍ ଖାଇସନ୍ ସେ ଅନୁସାରେ ନେବେ। ଚାଟ୍ ମସଲା, ଗରମ ମସଲା, ସ୍ୱାଦ ଅନୁସାରେ ନୁନ୍ ନେଇଛେଁ। ଏଟା ଛାଣବାର୍ ଲାଗି ତେଲ ନେଇଛେଁ, ଏଟା ପାଣି ନେଇଛେଁ। ଏଛେନ୍ ମୁଇଁ ଦେମି ମିର୍ଚା ଗୁଣ୍ଡ, ଚାଟ୍ ମସଲା, ଧନିଆ ପତ୍ର, ଜୁଆଣି, ହଲ୍ଦି, ଗରମ ମସଲା, ଆଉ ସ୍ୱାଦ ଅନୁସାରେ ନୁନ୍ ଦେମା। ଏଛେନ୍ ମୁଇଁ ସବୁ ମସଲା ଏଇଟା ଦେଇଦେଲିନ, ତାପରେ ପାଣି ଦମା ଆଉ ଅଟାକେ ଚିଟକିମା। ବେଶୀ ଟାଣ୍ ନାଇଁ କରୁଁ, କମ୍ କମ୍ ପାଣି ଦେଇକିରି ତାକୁ ଚିଟକିମା ଆମେ। ଦେଖୁନ୍, ଏଇଟା ହେଇଗଲାନ। ଆମେ ତାକୁ ଏନ୍ତେ ରଖିଦେମା 5 ମିନିଟ୍ ତକର୍। ଏତ୍କିରେ ଚିଟକିବେ, ବେଶୀ ଟାଣ୍ ନାଇଁ କରବେ। ତାକୁ 5 ମିନିଟ୍ ଖାପିକି ରଖିଦେମା। ସାରିଲାନ, ମୁଇଁ ଏଛେନ୍ ଆଣିଛେଁ ଏଟା ଗୁଟି ଛିଡ଼ାବାର୍ ଲାଗି। ଏଟାକେ ଦୁଇ ଭାଗ କରିଦେମା। ଦେଖୁନ୍, ମୁଇଁ ଗୁଟେ ଏଟା ନଉଛେଁ। ଦେଖୁନ୍, ଆମେ ଏଇଟା ଏଛେନ୍ ଗୁଟି କର୍ମା। ଦେନ୍ ଇ ସାଇଜ୍ର ସବୁ କର୍ମା। ଏନ୍ତେ ସବୁ ଯାକ ଆମେ ଗୁଟି ଛିଡ଼େଇ ଦେମା। ଦେଖୁନ୍, ଏଛେନ୍ ପୁରୀ ବେଲମା ଆମେ। ବେଶୀ ଅଟା ନାଇଁ ଦଉଁ, ମୁଇଁ ଟିକେ କମ୍ କମ୍ ଦେଇଛେଁ। ମୋଟା ନାଇଁ କରୁଁ କି ବେଶୀ ପତଲା ନାଇଁ କରୁଁ। ଦେଖୁନ୍, ବେଶୀ ମୋଟା ନାଇଁ କରୁଁ, ବେଶୀ ପତଲା ବି ନାଇଁ କରୁଁ, ଏତ୍କିରେ ରଖମା। ଏନ୍ତି ସବୁ ଯାକ ବେଲି ଦେମା। ଦେଖୁନ୍, ଏଇଟା ମୁଇଁ ବେଲି ସାଇଲିନ। ଏତେରେ ବେଲବେ, ବେଶୀ ମୋଟା ନାଇଁ କରବେ, ବେଶୀ ପତଲା ବି ନାଇଁ। ଦେଖୁନ୍, ତେଲ ଗରମ ହବାର୍ ଲାଗି ମୁଇଁ ଛାଡ଼ି ଦେଇଥିଲି। ଏଇଟା ତେଲ ଗରମ ହେଇଗଲାନ। ଏଛେନ୍ ପୁରୀ ଗୁଡ଼ାକ ଆମେ ଛାଣିଦମା। ଏଛେନ୍ ଏନ୍ତା ଟିକେ ଟିକେ ଦବେଇ ଦଉଥିଲେ ଏଇଟା ଫୁଲିଯିବା। ଫେର୍ ଉଲ୍ଟେଇ ଦମା ଏଛେନ୍। ଦେଖୁନ୍, ଏଇଟା କେନ୍ତା ଫୁଲିଛେ, ପୁରା ସବୁଆଡ଼ୁ ଗୋଲ ହେଇଯାଇକରି ଫୁଲି ଯାଇଛେ। ଏଇଟା ହେଇଗଲାନ, ଏଛେନ୍ ଆମେ ଏଟାକେ କାଢ଼ି ଆନମା। ଏନ୍ତେ ସବୁ ପୁରୀକେ ଆମେ ଛାଣି ପକାମା। ଦେଖୁନ୍, ରେଡ଼ି ହେଇଗଲାନ ମସଲା ପୁରୀ। ଏଇଟା କେନ୍ତା ଲାଗଲା କମେଣ୍ଟରେ ବତାବେ। ଭଲ୍ ଲାଗଲେ ଲାଇକ୍ଟେ କରବେ, ଆଉ ଚ୍ୟାନେଲରେ ନୂଆ ଯଦି ଆସିଛନ୍ ବୋଲେ ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ରେସିପିରେ। ନମସ୍କାର।